ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆର୍ ଆଜି ଖାଏମା ତାଲ୍ ଗଜରି। ଗଜା ହେଲା ତାଲ୍‌କେ ଇଟା ଆଜ୍ଞା କାଟି ଦଉଛନ୍, ସେ ମତେ ନି ଦେଖ ବୋଲଛନ୍, ସାର୍ଟ ନି ପିନ୍ଧି ଖୁଲା ବଡ଼ି କିନି, ହେଥିର୍ ଲାଗି। ତାଲ୍ ଗଜରି କେନ୍ତା ଟେଷ୍ଟ ଲାଗ୍ସି। ଇଟା ଭିତରେ ଯେନ୍ ଅଛେ ତାଲ୍ ଗଜରି, ତାଲ୍ ଯେନ୍ ତାଲ୍ ଗଜରି କାଣା କହେସନ୍ ଫିର୍, କିଏ କେନ୍ତା ଜାନିଥିବେ ନି ଜାନିଥିବେ। ତାଲ୍ ଯେନ୍ ନି ପାଚି ଯାଏସି କେଁ, ପାଚି କରି ପଡ଼ି ଯାଏସି, ଆରୁ ଯେନ୍ ସେ ମଞ୍ଜି ଯେନ୍ ନି ଥିସି କେଁ, ହେଟା ଗଜା ହେଇକରି ଯେନ୍ ସେଟାକେ ତାଲ୍ ଗଜରି କହେସନ୍। ଆର୍ ସେ ଭିତରଟା ଖାଇଲେ କେତେ ବଢ଼ିଆ ଲାଗ୍ସି। ସେଟାକେ ଦୁଦ୍ରା ପିଠା ବି ହେସି, ଆଉ ବରା ବି ହେସି, ଚକେଲ୍ ପିଠା ବି ହେସି, ଜାଣା କରବ ତାଣା ହେସି। ବାକି ଇଟା ଖାଉଁ ଇହାଚିନ୍ ତାଲ୍ ଗଜରି ଟିକେ। କାଲି ବହୁତଟେ ଥିଲା, ଇଟା ଦାଦା ଆନିଥିଲେ, ଏନେ ଗଦା ହେଇଥିଲା, ବା ନେଇଯାଇଛନ୍ ସବୁ ଆଜ୍ଞା ଇଆଡ଼େ। ଏକ୍ଚୁଆଲି ନିନି ମାନେ କାଲି ଆମେ ନି ଥାଇ ନା, ଯାଇଥିଲୁ ପ୍ରୋଗ୍ରାମକେ, ଖାଇ ଦେଇଛନ୍ ବହୁତଟେ କାଟିକରି, ଦାଦା ପରେ କାଟିଦେଲେ ହେଟା ଯେ। ଠିକ୍ ଅଛେ, ଖାଉଁ ଟିକେ ତାଲ୍ ଗଜରି। ଆର୍ ଇ ତାଲ୍ ଗଜରି ଯିଏ ଖାଇଛେ, ସେ ଖାଇଥିର୍ ଟେଷ୍ଟ ଜାନବା। ଆର୍ ଠିକ୍ ଅଛେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବ, ଆର୍ କିଏ କିଏ ଖାଏସ ଯେ ବି କହେବ।